କାଁ ଖାଯିବା ଏଖନ୍? ଭାତ, ମୁଇଟି। ଟେଷ୍ଟି ଲାଗୁଛେ ନା? ହଁ, ଟେଷ୍ଟି ଲାଗୁଛେ। ମୁଇଟି ଲଗା ଦେବୁ। ଖାଉଥେ? ହଁ। ବା, କେନ୍ତା ଖାଉଥିବୁ? ଗୁବୁ ଗୁବୁ ଖାଉଥିବୁ। ଭାତ, ଭାତ ଖାଉଥି। ଖାଉଥି କି? ଆଉ ଖାଉଥି। ଖାଇବି ଟିକେ ହା କରି। ହଁ। କାଁ ଖାଉଥିସି କରି? ବୁଝି ଖାଉଥିମା। ବୁଝି ଖାଉଥିମା। ହାଏ ଫ୍ରେଣ୍ଡସ୍, ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଇଟା ଦେଖୁନ୍, ଇଟା ପର୍ ଦିନର୍ ଭିଡିଓ ଏ ସାୟଦ୍, ହଁ। ଆଉ ଇଟା ରାତିର ଭିଡିଓ ଏ। ଆଉ ଇଟା ମୁଇଁ ମ୍ୟାଗି ବନଉଥିଲି। ତ ଏଥି ମୁଇଁ ସିମଲା ମର୍ଚି, ପାତଲ୍ ଆଉ ଉଇଲ୍‌କେ କିନି ଛୋଟ୍ ଛୋଟ୍ କାଟି କରି ହେଟାକେ ମାନେ ଭାଜୁଥିଲି ଫାଷ୍ଟ। ଆଉ ଇଟା କିନି ମ୍ୟାଗିକେ କିନି ପାଏନ୍ ଟିକେ ବସାଲି କରେଇଥି, ଆଉ ଏଥି ତେଲ୍ ଟିକେ, ନୁନ୍ ଟିକେ ଦେଇଥିଲି, ଆଉ ମ୍ୟାଗିକେ ଏଥି ଦେଲି। ତାର୍ ପରେ ସିଝଲା ବେଲେ ତାକେ ଛାନିଦେଲି, ଆଉ କିନି ସେଥି ପୁରା ଥଣ୍ଡା ପାଏନ୍ ଦେଇଦେଲି, ହେଲା, ଯେନ୍ଥିର୍ ଲାଗି କି ସେଟା ମାନେ ଓଭର କୁକ୍ ନି ହୁଏ। ଆଉ ଏଇଟା ଦେଖୁନ୍, ଏଇଟା ଭଜି ହେଇଯାଇଛେ ସବୁ। ତ ହେଥି ଏଖେନ୍ ମ୍ୟାଗି ଆଉ ଯାହା ମସଲା ଥିଲା, ମାନେ ମ୍ୟାଗି ମସଲା ଆଉ ମିଟ୍ ମସଲା ଆଉ କସୁରୀ ମେଥି ଟିକେ ଆଉ ଟମାଟୋ ସସ୍ ଆଉ ମାନେ ଯେତେ ଦରକାର ଲାଗ୍ବା ନୁନ୍ ଟିକେ ଦେଇକରି ଏଟାକେ ଭାଜି ଦଉଛେଁ ଭଲସେ। ଆଉ ଇଟା ଭାଜି ହେଇଗଲା। ଏଖେନ୍ ଦେଖୁନ୍, ଆମର୍ ମ୍ୟାଗି ରେଡି ହେଇଗଲା। ଆଉ ଏନ୍ତା ବନେଇ କରି ଖାଇ ଦେଖବେ, କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ। ଏ ବେଟା, କାଁ କରଥସ୍? କଲା ଖୁଆଥସ୍ ବେଟା ଅସୁ? ଏ ମା, ବାବୁଲା କାଁ ହଇସ୍ ଗା? ଓହୋ, କାନ୍ଦଥେ ବେଟା ବାବୁ। କାଁ କରଥସ୍? କାଁ କରଥସ୍? କାଁ କରଥସ୍? ବାବୁ ସୁଜା ଅଛ। ଏ ମା, କାନ୍ଦି କାଜେ ବାବୁ।